ଜୟ ମା ସମଲେଇ। ପଶ୍ଚିମ ଓଡ଼ିଶା ମୁଗ୍ ବରା ବନାବାର ରେସିପି ଦେଖ, ଆପଣମାନଙ୍କୁ ମୁଇଁ ଇଟା ଦେଖଉଛେଁ। ଆଉ ସବୁ ପର୍ବପର୍ବାଣୀରେ ପଶ୍ଚିମ ଓଡ଼ିଶା ଆମର୍ ହଉଛେ ମୁଗ୍ ବରା ଫେମସ୍। ସେଥିର୍ ଲାଗି ମୁଇଁ ଆଜ୍ ମୁଗ୍ ବରା ବନଉଛେଁ। ଗୁଟେ ଗିନା ବଏଲେ କପ୍ରେ, ଗିନାରେ, ଯେକୌଣସି ଜାଗାରେ ମାପ୍ କରବେ, ସେହି ଜାଗାରେ ଗୁଟେ ଗିନା ଠିକ୍, ମେଜରମେଣ୍ଟ ଠିକ୍ ରହେଲେ ବରା ବି ଭଲ୍ ହେବା। ହେଥିର୍ ଲାଗି ମୁଇଁ ଗୁଟେ ଗିନା ଇଟା ନେଇଛେଁ ମୁଗ୍, ଯେନ୍ଟାକି ଦୁକାନର୍ ମୁଗ୍ ନେଇଛେଁ। ସେଟାକେ ଭାଜି ଟିକେ ଗରମ୍ ପାଏନ୍ଥି ଦେଇଦେଲି ଆଉ ବୁତରେଇ ଦେଲି 2-3 ଘଣ୍ଟା। ତାପରେ ଇଟା ରୁବେନ୍ରେ ମୁଇଁ ରୁବି ଦଉଛେଁ। ତୁମେମାନେ ଯେନ୍ ଜାଗାରେ କରସ ସେଥି ବୁତରେଇ କରିପାରବ, ତାର୍ ମାନେ ଗ୍ରାଇଣ୍ଡର୍ରେ, ସିଲବଟାରେ, ଯେ ଯେକୌଣସି ଜାଗାରେ କରିପାରବ, କିନ୍ତୁ ଶୁଖା କରବ, ଶୁଖା କରି ବାଟ୍ବ ଆଉ ବନାବ। ଚିନି ଟିକେ ଦେଇଦେବ, ନୁନ୍ ଟିକେ ବାଗି ଦେଇଦେବ, ଆଉ ସୁଢ଼ା ଥୁପେ ବାଗି ଦେଇଦେବ, ଟିକିନ। ଆଉ ଇଟାକେ ଗୁଟେ ସାଇଡ଼୍ କରି କରି ଫେନ୍ବ, ଗୁଟେ ସାଇଡ଼୍ କରି କରି ଏନ୍ତା ଫେନ୍ବ, ଫେଣ୍ଟି ଦେବ ଯେ, ଫେଣ୍ଟି ଦେବ ଯେ ଗୁଟେ ସାଇଡ଼୍ କରି କରି ଫେଣ୍ଟବ। ସୁଢ଼ା ଟିକେ ଦେଇଦେବ ଆଉ ଫେଣ୍ଟବ ଯେ, ଫେଣ୍ଟବ ଯେ ବହୁତ ଭଲ୍ ଭାବେ ଫେଣ୍ଟି ଦେବ, ଭଲ୍ସେ ଫେଣ୍ଟି ଦେବ। ଆଉ ଫେଣ୍ଟି ଦେଲା ପରେ ତାର୍ କଲର୍ ଯେତେବେଲେ ଚେଞ୍ଜ ଆସ୍ବା କିନି, ଦେଖ, କଲର୍ଟା ତାମାନେ ଫେଣ୍ଟି ଦେଲା ପରେ ଚେଞ୍ଜ ଆସିଯିବା ଆଉ ପୁରା ବହଲିଆ ବାଗିର୍ ଆସିଯିବା। ମୁଗ୍ ବରା ଯେତେବେଲେ ବନାବ ରସବରା, ହେତେବେଲେ ରସବରାଥି ଫେନବାର୍ଟା ହୁଁ ଇଥି ମେନ୍ ଜିନିଷ୍ ହଉଛେ ଫେନବାର୍ଟା। ଫେନବାର୍ଟା ଆମେ ବଡ଼ି ଯେନ୍ତା ଫେନସୁଁ ହେନ୍ତା ଫେନି ଦେଲ ବଏଲେ ମୁଗ୍ ବରା କେଭେ ବି ଗଲତ୍ ନି ହୁଏ। ଆଉ ମୁଇଁ ଫେନି ଦେଲା ପରେ ରଖିଦେଲି ଗୁଟେ ଜାଗାରେ, ବସେଇଦେନି ଗୁଟେ ଡେକ୍ଚି, କଢ଼େଇ ବାଗିଟା ଗୁଟେ ବସେଇଦେନି। ସେତିକିନି ମୁଇଁ ତାମାନେ ରସ୍ ବସେଇଛେଁ, ଚିନି ରସ୍ ଇଥି ପକାବାର୍ ଲାଗି, ସେ ରସ୍ ବରାକେ ପକାବାର୍ ଲାଗି। ସେଥି ଗୁଟେ ଗିନା, ଦୁଇ ଗିନା ଚିନି ଆଉ ତିନ୍ ଗିନା ପାଏନ୍ ଦେଇଦେଇଛେଁ। ପାଏନ୍ ଚିନି ସବୁ ଫୁଟ୍ଲା ବେଲେ ଇଲାଚି ତିନ୍ଟା ଦେଇଦେଇଛେଁ। ଆଉ ସେଥି ତିନ୍ଟା ଇଲାଚି ଦେଲା ପରେ ଯେତେବେଲେ ପାଏନ୍ ଫୁଟୁଥିସି, କେତେ ମଏଲା ପାଏନ୍ ଇଟା ବାହାରୁଛେ ଦେଖ। ଚିନି ପାଏନ୍ରେ ସବୁବେଲେ ମଏଲା ପାଏନ୍ ବାହାରସି ବଏଲେ ସେ ମଏଲାକେ ଏନ୍ତା କରି ତାମାନେ ଚଟୁ, ଚାମୁଚ୍, ଯେକୌଣସି ଜାଗାରେ ହେଲେ କାଢ଼ିକରି ଇଟା ଫିକିଦେବ, ଖସରେଇ ଦେବ। ଇଟା ଭଲ୍ ନି ହୁଏ। ଯେତେବେଲେ ଖସରେଇ ଦେଲା ପରେ ଇତେ କେତେ ସୁନ୍ଦର୍ ଦିଶିଗଲା ଦେଖ, ଝଲସି ଉଠଲା ଦେଖ, ଦେଖ। ଗିନା ତାମାନେ ଡୁଆରେ ଏନ୍ତା ଆନି ଦେଖଲେ ଆଉ ଚିନି ରସ୍ଟା ପୁରା ବହୁତ୍ ସୁନ୍ଦର୍ ହେଇଗଲା ଆଉ ଖାଏବାର୍କେ ବି ଭଲ୍ ଲାଗ୍ବା। ଆଉ ଗୁଟେ ଜାଗାରେ ମୁଇଁ ଏଟା ତେଲ୍ ବସାବାର୍ ଲାଗି କଢ଼େଇ ଗୁଟେ ନ ତେଲ୍ ଗରମ୍ କରି ଦଉଛେଁ। ସିଆଡ଼େ ଚିନି ରସ୍ ଫୁଟୁଛେ, ଇଆଡ଼େ ମୁଇଁ ତେଲ୍, କାଣା କି ଚିନି ରସ୍ ଗରମ୍ ଥିଲେ ଯାକି ମୁଗ୍ ବରାର ସେ ରସ୍ ପିଇସି କିନି। ବଏଲେ ଗୁଟେ ଜାଗାରେ ବସେଇଦେଲି। ଏଟା ଚିନି ରସ୍ ଯେତେବେଲେ, ଚିନି ରସ୍ କେନ୍ତା କରି ହେଲା ବୋଲି ଜାନ୍ବ? ଚିନି ରସ୍କେ ଟିକେ ଆନି ଦେଖବ, ହାତେ ଏନ୍ତା ଏନ୍ତା କରି ଦେଖବ, ଟିକେ କରି ଚିପ୍ ଚିପ୍ କରବା ବଏଲେ ହେଇଗଲା। ଆଉ ଇଟା ତେଲ୍ ବସେଇଦେବ, ଯେନ୍ ସେ ମୁଗ୍କେ ଫେନିଥିବ, ଟ୍ରାଏଲ୍ କରି ଦେଖବ, ଟିକେ ଇଟା ଆନିକରି ଏନ୍ତା ତେଲ୍ ଗରମ୍ ହେଲା କିନି। ବେଶୀ ତେଲ୍କେ ହାଏ ନି କରବ, ମୁଗ୍ଟା ପୁଡ଼ି ଯାଏସି, ରସବରା ଭଲ୍ ନି ହୁଏ। ଆଉ ପାଏନ୍ ହାତ୍ ଟିକେ ବାଗିର୍ ହେଇଦେବ। ଆଉ ଦେଖ, ଇଟା ରସବରାକେ କେନ୍ତା କରି ବନାସନ୍। ଏନ୍ତା ମୁଗ୍ର ଯେନ୍ ବାଟିଥିବ ସେଟାକେ ଏନ୍ତା କରି, ମୁଇଁ ପହଲା ବାଟିଥିଲି ଇଟା ଚାର୍ ପାଞ୍ଚଟା ଟ୍ରାଏଲ୍ କରବାର୍ ଲାଗି ବାଟି ଦେଖନି, ତାମାନେ ରସ୍ ପୁଛେ କି ନି ପି। ଏଖେ ହେକେ ବଡ଼୍ ଘନା କରି ନି ଦେବ, କାଣା କି ହେବା କି ନି ହୁଏ, ନାଇଁ ହେଲେ ପଛେ ଫେର୍ ଟିକେ ସୁଢ଼ା ଦେଇକରି ଆଉ ଟିକେ ଫେଣ୍ଟି ଦେବ। ହେଥିର୍ ଲାଗି ମୁଇଁ ପାଞ୍ଚ ସାତ୍ଟା ବନେଇ ଦେଖଲି, ହେଇଛେ କି ନି, କିନ୍ତୁ ମୋର୍ଟା ହେଇଛେ। କେଁ ହେଲା ଯେ ମୁଇଁ ସେ ସିଲ୍ରେ ବାଟିଛେଁ କିନି, ପଥର୍ରେ ବାଟିଛେଁ। ପଥର୍ରେ ବାଟ୍ଲେ ହେସି, କେଭେ ବି ନି ବିଗିଡ଼େ। ତାମାନେ ରସବରା କେଭେ ବି ନି ବିଗିଡ଼େ। ଆଉ ଗ୍ରାଇଣ୍ଡର୍ ବାଲା ଟିକେ ବିଗିଡ଼ି ଯାଏସି, ହେଥିର୍ ଲାଗି ଟିକେ ଧ୍ୟାନ୍ ଦେବ ଆଉ ସୁଢ଼ା ଟିକେ ଦେଇକରି କରବ। ହେଥିର୍ ଲାଗି ଇଟା ପାଞ୍ଚ ଛଅଟା କରି ଦେଖଲି। ଦେଖ, ଇଟା ଯେତେବେଲେ ରସବରା, ମୁଗ୍ ବରା ବନଉଥିବ, ସେତେବେଲେ ଜାନିପାରବ ଯେ ମୋର୍ ମୁଗ୍ ବରା ହେବା କି ନି ହୋଇ ବୋଲି। କାଣା କି ଟିକେ ଟିକେ ଦେଇଦେବ ବଏଲେ ବଢ଼େ ବଢ଼େ ହେଇକରି ଫୁଲି ଫୁଲି ଉଠ୍ସି କିନି। ଇଟା ଘନେ ଦେଇଦେନି, ହେଇଗଲା ବୋଲି ଜାନ୍ଲି। ତାପରେ 2 ନମ୍ବର୍ ଘନାରେ ତାମାନେ ମୁଇଁ ଜହ ମୁଗ୍ ଦେନି। ଆଉ ଯେତେବେଲେ ମୁଗ୍ ବରା ବନାବ, ହେତେବେଲେ କିନି ହଲ୍ଦିଆ ହେବା, ହଲ୍ଦିଆ ହେବା ତକ୍ କରବ, ଲାଲ୍ ତାର୍ ମାନେ ନି କରବ। ଲାଲ୍ କରିଦେଲେ କିନି ମୁଗ୍ ବରା ଆଉ ଭଲ୍ ନି ହୁଏନ, ରସ୍ ନି ପିଏ। ରସ୍ ନି ପିଏ ବଏଲେ ଗୁଟେ ଦେଖ, ଏନ୍ତା ଏନ୍ତା କରି ଟିକେ ଗ୍ୟାସ୍ର ତାର୍ ସିମ୍ କରିଦେବ, ହାଇ କରିଦେବ, କରିଦଉଥିବ ବଏଲେ ହେବା ନ ହେନ୍ତା, ତାର୍ ତାର୍ ହେଇଯିବା, ଜନା ପଡ଼ିଯିବା, ହଲ୍ଦିଆ ହେଇଯିବା। ଯେତେବେଲେ ଆମର୍ ଇ ବଡ଼ା ଗୁଡ଼ାକ ସବୁ ହଲ୍ଦିଆ ହେଇଯିବା, ହେତେବେଲେ ନେଇକରି କିନି ଆମର୍ ଯେନ୍ ଚିନି ରସ୍ କରାହେଇଛେ, ସେଥିକିନି ଡୁବେଇକରି ପକେଇଦେବ। ପକେଇଦେଲେ ଦଉନ୍ ସାର୍ ସେ ରସ୍ ପୁରା ଡୁବିଯିବା, ଆଉ ସବୁ ବରା ମାନେ ବୁଡ଼ି ବୁଡ଼ି ଯିବା। କାଁ ହେଲା ଯେ ରସ୍ ଟିକେ ବେଶୀ ବନେଇଥିବ କିନି, ଆଉ ଏନ୍ତି ହି ବି ଚିନି ରସ୍ ବରା ଯଦି ଭଲ୍ ହଉଛେ ବଏଲେ ଯେତେ ଚିନି ରସ୍ ବନାଲେ ବି ପିଇଦେସି। ରସଗୁଲା ବାଗିର୍ ହେସି ଇଟା ଦେଖ, ପୁରା ସେ ରସଗୁଲା କଲା ପାନ୍ତୁଆ ବାଗିର୍ ହେସି। ଆଉ ଇଟା ଖାଏବାର୍ ଲାଗି ହେଲ୍ଦି ବି ଏ ଆଉ ଟେଷ୍ଟି ବି ଏ, ପେଟ୍ ଲାଗି ପେଟ୍ ଥଣ୍ଡା ହେସି। ଆଉ ଆଉ ଏସିଡ଼୍ ବି ବେଶୀ ନି ହୁଏ। ଦେଖ କେତେ ସୁନ୍ଦର୍ ହେଇଛେ, ଆଉ ମୁଇଁ କେତେ ସୁନ୍ଦର୍ ବନେଇ ଦେଇଛେଁ ମୁଗ୍ ବରା। ଏନ୍ତା ମୁଇଁ ଯେନ୍ତା ବନଉଛେଁ, ଏନ୍ତା ରସ୍ ବରା ବନାବ, ଆଉ ମୋର୍ନିକେ କମେଣ୍ଟ ଟିକେ କରବ, ଆଉ ଲାଇକ୍ ଟିକେ କରବ, ଆଉ ଇ ମୁଗ୍ ବରା ଜହ ଭଲ୍ ଲାଗୁଛେ ବୋଲେ ନିଜର୍ ସାଙ୍ଗସାଥି ମାନକେ ପଠାବ, ସେୟାର୍ କରିଦେବ। ଦେଖ ଇଟା କେନ୍ତା ରସ୍ ବରା, ଥରେ ଦେଇଦେଲି କି ସେ ରସ୍ ବରା ଜନା ପଡ଼ିଗଲାନ ଯେ ସେ ରସ୍ ବରା ହେଇଗଲା ବୋଲି। ଦେଖ, ସବୁ ରସ୍ ମୋର୍, ତାମାନେ ସବୁ ମୁଗ୍ର ରସ୍ ପିଇଛେ। ଦେଖ, ଗୁଟେ ପୁରା ରସଗୁଲ୍ଲା ବାଗି ରସ୍ ପିଇଛେ। ଆଉ ଟେଷ୍ଟି, କେତେ ଟେଷ୍ଟି ବରା ବନିଛେ। ଦେଖ ଏଟା, କେତେ ସୁନ୍ଦର୍ ବରା ବନେଇ ଦେଇଛେଁ ଦେଖ। ଆଉ ବହୁତ୍ ହେସି ରସ୍, ଯଦି ବି ପିଇ ପାରଲା ରସ୍ ବଲେ, ଆର୍ ବଡ଼୍ ବଡ଼୍ ହେଇକରି ଫୁଲ୍ଲା ବଲେ ମୁଗ୍ ବରା, ଗିନେ ମୁଗ୍ ବରାରେ କର୍ହେ ମୁଗ୍ ବରା ହେସି, ଗିନେ ତାମାନେ ମୁଗ୍ରେ କର୍ହେ ମୁଗ୍ ବରା ହେସି। ହେଥିର୍ ଲାଗି ଏନ୍ତା କରବ। ଦେଖ ଏଟା କେତେ ସୁନ୍ଦର୍, ଆଉ ଦେଖେଇ ଦଉଛେଁ ବି। ଦେଖ ଏଟା କେଡ଼େ କେଡ଼େ ହେଇଛେ, ଆର୍ ରସ୍ କେନ୍ତା ପିଇଛେ ଦେଖ, ଛିଁ ଦେଲେ ମିଲି ଯାଉଛେ। ଦେଖ ରସ୍, ଏଟା ଗୁଟେ ବିଲେଇ କରି ଦେଖନି ନ, ଦେଖ କେତେ ସୁନ୍ଦର୍। ଦେଖ ରସ୍ କେନ୍ତା ପିଇଛେ, ପୁରା ରସଗୁଲ୍ଲା ବାଗି ରସ୍ ପିଇଛେ। ଆଉ ଖାଏବ, ମୁହେଁ ପକେଇଦବ ବଲେ ତଗଲି ଯିବା ଏଟା। କେତେ ଟେଷ୍ଟି ଲାଗ୍ବା, ଖାଇକିରି ଏଟା ଦେଖବ ଆଉ ମତେ କମେଣ୍ଟ କରବ। ଦେଖ ଏନ୍ତା ବନାବ ମୁଗ୍ ବରା, ସହଜିଆ ପ୍ରଣାଳୀରେ ଏନ୍ତା ବନାବ, କେତେ ଭଲ୍ ଲାଗ୍ବା ଆଉ କହେବ, ଦେଖ ଦେଖ କେତେ ସୁନ୍ଦର୍ ହେଇଛେ, ଏନ୍ତା ମୁଇଁ ବନାସି। ଆଉ ଏନ୍ତା କରି କମେଣ୍ଟ କରବ।